ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ମୁଇଁ ବର୍ଷା ଆପଣମାନଙ୍କୁ ସ୍ୱାଗତ କରୁଛେଁ Natural Beauty Tips with Barsha ଚ୍ୟାନେଲ୍‌କେ। ତ ଆଜି ମୁଇଁ ପିମ୍ପଲ୍ସ ଲାଗି, ଜଣେ କହିଥିଲେ ମତେ ପିମ୍ପଲ୍ସ ଲାଗି କିଛି ବତାବ ବୋଲିକିନା, ତ ମୁଇଁ ସେଟା ନେଇକିନା ଆସିଛେଁ ଆଜି। Pimples, black heads, white heads କେନ୍ତି ରିମୁଭ୍ କର୍ମା, ତ ସେଟା ମୁଇଁ କହେମି ଆଜି, ସେଥିର୍ଲାଗି ଗୁଟେ ଟିପ୍ସ ଆନିଛେଁ। ତ ଚାଲୁନ୍ ଷ୍ଟାର୍ଟ କର୍ମା। ଏଟା ପହେଲା ତ ଗରମ ପାନିରେ ଆମେ ଗୁଟେ କଟନ୍ କପଡ଼ାଟେ ନେଇଯିବେ, ଗରମ ପାନିରେ ଟିକେ ମାନେ ଷ୍ଟିମ୍ ନେବେ, ଯେନ୍ ଜାଗାରେ ସେଟା ମାନେ ପ୍ରୋବ୍ଲେମ୍ ଥିବା ଆମର୍ ପିମ୍ପଲ୍ସ ହଉ କି ବ୍ଲାକ୍ ହେଡ଼୍ସ ଆଉ ହ୍ୱାଇଟ୍ ହେଡ଼୍ସ ଜାଗାରେ, ଯେନ୍ଥିର୍ ଲାଗି କି ସେଟା ଟିକେ ସଫ୍ଟ ହେଇଯିବା। ଆଉ ସେଟା ରିମୁଭ୍ କରବାର୍ ଲାଗି ଆମର୍ ସ୍କ୍ରବ୍ ଲାଗି ଯେନ୍ଟା ବି ଲଗାମା ଆମେ ପେଷ୍ଟ, ସେଟା ମାନେ ଜଲ୍ଦି ହଟିଯିବା। ତ ସେଥିର୍ଲାଗି 20 ସେକେଣ୍ଡ, 25 ସେକେଣ୍ଡ ତକ୍ ଆମେ ମାନେ ଷ୍ଟିମ୍ ନେମା ଗରମ ପାନିରେ କଟନ୍ କପଡ଼ାରେ ନେଇକିନା। ତ ପ୍ରିଭିୟସ୍ ଭିଡ଼ିଓ ମାନଙ୍କୁ ଏତ୍କି ସାରା ଲାଇକ୍, ସବସ୍କ୍ରାଇବ୍, ସପୋର୍ଟ କରବାର୍ ଲାଗି ବହୁତ ବହୁତ ଧନ୍ୟବାଦ ସମସ୍ତଙ୍କୁ। ଆଉ ପ୍ଲିଜ୍ ସମସ୍ତେ କମେଣ୍ଟ କରବେ ଟିକେ, ମାନେ କହେବେ କେନ୍ତା ଲାଗୁଛେ ଆପଣମାନଙ୍କୁ ମୋର୍ ଭିଡ଼ିଓ। ଆଉ ଏଥି ନେମା ଆମେ 1 ଚାମଚ ଚାଉଲ୍ ଗୁଣ୍ଡ, ଚାଉଲ୍ ପାଉଡ଼ର ନେଇଛେଁ ମୁଇଁ, ଆଉ ପତଞ୍ଜଲିର ହନି ଇନେ ନେଇଛେଁ ମୁଇଁ। ଆଉ 1 ଚାମଚ ଚାଉଲ୍ ଗୁଣ୍ଡରେ 1 ଚାମଚ ମହୁ ନେବେ। ତାରପରେ ଚାଉଲ୍ ଗୁଣ୍ଡ ଜାଗାରେ ଆପଣମାନେ ମୁସ୍ରି ଦାଇଲର ପାଉଡ଼ର ବି ନେଇପାରବେ କି ନିମ୍ ପାଉଡ଼ର ବି ନେଇପାରବେ। ମୋର୍ ପାଖେ ନାଇଁ ଥାଇ ନିମ୍ ପାଉଡ଼ର, ତ ବହୁତ ବେଷ୍ଟ ହେ, ବାକି ନାଇଁ ଥାଇ ତ ମୁଇଁ ଚାଉଲ୍ ପାଉଡ଼ର ନେଇଛେଁ ଏଟା। ଆଉ ମିକ୍ସ କରିକିନା ଧୀରେ ଧୀରେ ଆମର୍ ଯେନ୍ ଜାଗାରେ ଏଇଟା ମାନେ ପିମ୍ପଲ୍ସ ହେଇଛେ, ସେନେ ମସାଜ କରବେ। ଆଉ ଏଇଟା ଯେହେତୁ ଖଦଡ଼ା ପୁରା ସ୍କ୍ରବ୍ ହେ, ମାନେ ଟିକେ ଟିକେ ଧୀରେ ଧୀରେ କରବେ, କାଏଁଥିଲାଗି ସେଟା ଆମର୍ ମାନେ ବେଶୀ ରଗଡ଼ି ହେଇଗଲେ ନା ସେଟା ଛାଲ୍ ଛାଡ଼ି ଯିବା। ତ ଧୀରେ ଧୀରେ କରବେ। ଆଉ 10 ମିନିଟ୍, 15 ମିନିଟ୍ ଯାକେ ଛାଡ଼ିଦେବେ ଲଗେଇକିନା, ଭଲସେ ଲଗେଇଦେବେ ସବୁଆଡ଼େ। ଆଉ ସବୁଆଡ଼େ ଲଗାଲେ ବି ଚଲବା, ଯେନ୍ ଜାଗାରେ ହେଇଛେ ସେନେ ଖାଲି ଲଗାବେ ବେଲେ ବି ହେବା। କିଛି ମାନେ ସବୁ ସ୍କିନ୍‌ରେ ପୁରା ଲଗାଲେ ବି କିଛି ଚେହେରାରେ କିଛି ଅସୁବିଧା ନାଇଁ ଏଇଟା। ଆଉ ଭଲ୍ ସ୍କ୍ରବ୍ ହେ ବି, ଚାଉଲ୍ ଗୁଣ୍ଡ ବି ତ କିଛି ଖରାପ ନୁହେଁ ସ୍କିନ୍ ଲାଗି, ଭଲ୍ ହେ। ତ ଲଗେଇଦେବେ ଆଉ ଧୁଇବେ। ୟୁଜ୍ କରି ଦେଖିବେ, ହପ୍ତାକ ଦୁଇଥର ହିଁ କରବେ, ବେଶୀ ବି ନାଇଁ କରବେ। ଆଉ କହେବେ କେନ୍ତା ଲାଗ୍ବା ଯେ, କେନ୍ତା ହେବା ଯେ ଆପଣମାନଙ୍କର ରେଜଲ୍ଟ। ଆଉ ଆଶା କରୁଛେଁ ମାନେ କାମ୍ ଦେବା। ଆଉ ଏଇଟା ନିମ୍ ତେଲ୍, ନିମ୍ ଅଏଲ୍ ଆଏସି, ମାର୍କେଟରେ ମିଲିଯିବା। ଆଉ ଏଲୋଭେରା ଜେଲ୍ ଟିକେ ନେଇକିନା ମସାଜ କରବେ ଦୁଇ ଟାଇମ୍। ସକାଲେ ଟିକେ କରବେ ଆଉ ସନ୍ଧ୍ୟାରେ ଶୁଇଲା ଟାଇମ୍‌ରେ ବି ଟିକେ କରିଦେବେ, ମାନେ ଜଲ୍ଦି କାମ୍ କରବା ଆମର୍ ପ୍ୟାକ୍‌ଟା। ଆଉ ରିମୁଭ୍ କରବାର୍ ବହୁତ ହେଲ୍ପ କରବା ଏଇଟା। ଆଉ ନିଜେ ଟ୍ରାଏ କରି ଦେଖିବେ ସମସ୍ତେ ପ୍ଲିଜ୍। ଆଉ ଆଗକେ ମୋର୍ ଭିଡ଼ିଓ ମାନେ, ଭଲ୍ ଭଲ୍ ଭିଡ଼ିଓ ମାନେ ଆନବାର୍ ଲାଗି ଚେଷ୍ଟା କରମି। ଦେଖିବେ, ସପୋର୍ଟ କରବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ପ୍ଲିଜ୍। ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ବହୁତ ଭଲ୍ ଦେଖୁଛନ୍, କମେଣ୍ଟ କରୁଛନ୍ ଯେନ୍‌ମାନେ ବି, ସେମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। ତ ଟାଟା।